Welcome to my Kavita Patel Sambalpuri vlog channel କେ ଆପଣମାନକୁ ସ୍ୱାଗତ। ଭିଡିଓଟା ଯଦି ମୋର୍ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଦେଖୁନ୍, ଇଟା ସୋମବାର ଦିନ, ଆଜ୍ ବାହୁଡ଼ା ରଥଯାତ୍ରା ସମ୍ବଲପୁରରେ। ତ ତୁଷାର ଡେଡି ଗଲେନ ସକାଲୁ ଦୁକାନକେ, ଗାଧି ବୁଡ଼ି କରି ରେଡି ଇଟା ହେଇଗଲିନ ମୁଇଁ। ଆଜ୍ ତୁଷାରର ସ୍କୁଲ ଛୁଟି ଅଛେ, ତ ଆଜ୍ ଆମେ ତିନି ଜଣେ ଯିମୁ ଦୁକାନକେ। ମତେ ଟିକେ ଯିବାର ଅଛେ ପାର୍ଲର, ହେଥିର୍ ଲାଗି। ତ ଦେଖୁନ୍, ଇଟା ଫଟାଫଟ ଟିକେ ଝୁନଗା ଆଲୁ ଭଜା ବନେଇ ଦଉଛେଁ, ଆଉ ତାର୍ ପରେ ଏଟା ବାହାରମୁ ଆମେ ଦୁକାନକେ। ତ ଦେଖୁନ୍, ଇଟା ଝୁନଗାକେ ଆଲୁକେ କାଟି କରି ଇଟା ନେଇଗଲି। ପହେଲା ଆଲୁକେ ଟିକେ ଭାଜି ଦେଲି, ହେଲା କି ତାର୍ ପରେ ଝୁନଗା ଦେଇ ଦେଇଛେଁ। ଝୁନଗାଟା ଟିକେ ଭାଜି ହେଲା ଦୁହିଟା, ତାର୍ ପରେ ନୁନ୍ ହଲ୍ଦି ଦେଇକରି ଟିକେ ଢାପି ଦେଲି। ତାର୍ ପରେ ଦେଖୁନ୍, ଇଟା ଭଜା ମୋର୍ ରେଡି ହେଇ ଆସ୍ଲାନ। ମସଲା ମସଲି କିଛି ବେଶୀ ନାଇଁ ଦେଇ, ପ୍ଲେନ୍ ସିମ୍ପଲ୍ ଭାଜି ଦେଇଛେଁ, ଦାଏଲ୍ ଭାତ୍ ବନେଇ ଦେଇଛେଁ, ଆଏଲେ କରଲା ଚିପ୍ସ ଛାନ୍ମି। ତ ଦେଖୁନ୍, ମୋର୍ ଲାଡୁ ବି ରେଡି ହେଇଗଲାନ। ଇଟା ଆମର୍ ଘରର ଇଟା ଦୁଆରେ ଆମେ ଯାଉଛୁଁ, ଇଟା ଦୁକାନକେ ଏଛେନ୍ ଯିମୁ। ତ ଆଜକା ଖରା ବି ବଢ଼ିଆ କରୁଛେ, ମୌସମ୍ ଠିକ୍ ଅଛେ। ସନ୍ଧ୍ୟା ବେଲେ କାଣା ହେବା ଯେ କି ଜାନେ। ତ ଏଟା ବାହାରଲୁନ ଦେଖୁନ୍, ତୁଷାର ବସିଛେ ପଛାଡ଼େ ଆଉ ଏଟା ଭିଡିଓ ବନଉଥିଲା ତୁଷାର। ତ ଏଟା ଆମର୍ ଦୁର୍ଗାପାଲିର ଏଟା ଗାଁ ଭିତର ହେଇକରି ଏଟା ଯାଉଛୁଁ। ଆମର୍ ଘରୁ ଦୁକାନଟା ବେଶୀ ଦୂର୍ ନାଇଁନ, 3-4 କିଲୋମିଟର, 10 ନୁ 15 ମିନିଟ୍ ଲାଗ୍ବା। ତ ଲାଡୁ ଆଗକେ ଠିଆ ହେଇଛେ, ପଛକେ ସେ ନା ବସବାର୍ ପସନ୍ଦ ନାଇଁ କରେ, ଆଉ ତୁଷାର ସାଙ୍ଗେ ହଡ଼ବଡ଼ଉଥିସି ଗାଡ଼ିରେ, ସେଥିର୍ଲାଗି ପଛକେ ନାଇଁ ବସେ। ତ ଦେଖୁନ୍, ତାକେ ବହୁତ ଏନ୍ଜୟ କରସି, ଗାଡ଼ିରେ ଆଗାଡ଼େ ଠିଆ କରିଦେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଯେତେ ଗାଏ ଦେଖବା, କୁକୁର୍ ଦେଖବା, ସବକୁ ଏଟା ବାଏ ବାଏ କରତେ ଯାଉଥିବା। ଆଉ ରୋଡଟା ନୂଆ ବନିଛେ ଦେଖୁନ୍। ପହେଲା ରାସ୍ତାଟା ଏକଦମ୍ ଚଉଡ଼ା କମ୍ ଥିଲା, ଲୋକେ କେତେ ଅସୁବିଧା ହଉଥିଲା। ଏଇଟା 6 ମାସ୍ ହଉଛେ ନୂଆ ଚଉଡ଼ା କରି କରି ବନେଇଛନ୍, ତ ବହୁତ ଗାଡ଼ି ମାନେ ଠିକ୍ ଚଲେଇ ହଉଛେ, ନାହେଲେ ଆଘୁ ଡର୍ ଲାଗି ଯାଉଥିଲା, ଆଉ ଭିଡ଼୍ ବି କେତନି କେତେ। ତ ଏଛେନ୍ ଆରାମସେ ଯାଇ ହଉଛେ। ତ ଏଟା ଆସ୍ଲୁନ ଆମେ ମନ୍ଦଲିଆ ପାର୍ ହେଇକରି। ତ ଆମର୍ ପହଞ୍ଚିବାର୍ କେ ଆଉ ଲାଗ୍ବା 5 ମିନିଟ୍ କେତେ ଲାଗ୍ବା। ତୁଷାର ବସିଛେ ପଛାଡ଼େ। ଆଜକା ସନ୍ଧ୍ୟା ବେଲେ ପାନି ବର୍ଷା ନା ହେବା ବେଲେ ଲାଡୁକେ ରଥ ଦେଖେଇ ନେମୁ, ରଥ ଛିଆଇ। ତ ଦେଖୁନ୍, ଇଆଡ଼େ ଏଟା ଲାଡୁ ଦେଖିକରି ହାଏ କରୁଛେ, ତୁଷାର କହେଲା ତ। ତ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆପଣମାନକୁ ଆଜି ଦେଖାମି ଆମର୍ ଦୁକାନକେ, ବଡ଼ ବଜାର ସୁନାରୀପଡ଼ାରେ ଅଛେ। ତ ରିଙ୍ଗ ରୋଡ ନୁ ଦେଖୁନ୍, ଏଟା ବାଲିକା ବିଦ୍ୟାଲୟର ଗଲି ଏ, ଜଷ୍ଟ ଇତାର ଆଗକେ ଏଛେନ୍ ଗଲେ ସେନୁ ଲେଫ୍ଟରେ ଯିବାର୍କେ ପଡ଼୍ସି। ଦେଖୁନ୍, ଏ ରାସ୍ତା ହେଇକରି। ସମ୍ବଲପୁର ନୁ କିଏ କିଏ ଭିଡିଓକେ ଦେଖୁଛନ୍, ଆପଣମାନେ କମେଣ୍ଟ କରିକରି ବତାବେ। ତ ଦେଖୁନ୍, ଯେନ୍ କୁରକୁରେ ମାନେ ଟଙ୍ଗା ହେଇଛେ, ହେଟା ଆମର୍ ଦୁକାନ ଏ। ଇନୁ ଗାଡ଼ିକେ ରଖ୍ସି ମୁଇଁ, ଏଟା ଟେଲର ଦୁକାନ ଏ। ତ ଦେଖୁନ୍, ଏଟା ଲାଡୁକେ ଉତରେଇ ଦେଲି, ଆଉ ଏଟା ସିଧା ଦୁକାନକେ ଆଉଛେ ଲାଡୁ ଫଟାଫଟ ଚାଲତିଲ୍। ତ ଦେଖୁନ୍, ଆମେ ଆସିଗଲୁନ ଦୁକାନ ଭିତରକେ। ସେଦିନ ଯେନ୍ ଆଚାର୍ ଦେଇଥିଲି, ସେ ଭିଡିଓରେ ବତେଇଥିଲି ଯେନ୍, ସେ ବୁଢ଼ା ଗୁଟେ ଯେନ୍ ଦାଦା ଗୁଟେ ଲାଡୁର ଆମର୍, ସେମାନେ ପଛାଡ଼େ ବଇଛନ୍, ଦେଖୁଥିବେ। ତ ଦେଖୁନ୍, ଜଣେକେ ଏଟା ଘିନି ଯାଇଥିଲେ ଯେ ଦାଏଲ୍ ଦେଉଥିଲି। ତ ଆମେ ପହଞ୍ଚି କରି ଆସିଗଲୁନ ଏଟା ପାର୍ଲରକେ, ମୁନମୁନ ବିୟୁଟି ପାର୍ଲର ଆମର୍ ଦୁକାନର ଜଷ୍ଟ ଆଗାଡ଼େ ଅଛେ ଧୁବାପଡ଼ାରେ। ବେଲେ ସେନ୍କେ ଆଇଛୁଁ। ତ 4-5 ବରଷ ହେଲାନ ମୁଇଁ ତାକର୍ ନୁ ହିଁ ଆଇବ୍ରୋ କରାସି, ବହୁତ ବଢ଼ିଆ ସେମାନେ ସେପ୍ କରସନ୍। ଆଉ ଅଲଗା ମାନକର୍ ନିକେ ଗଲେ ବିଗଡ଼େଇ ଦେସନ୍, ଥରେ ଦୁଇ ଥର ଯାଇଥିଲି ବି। ଆଉ ଭଲ୍ ଆଇବ୍ରୋ କରି କରି ଲାଷ୍ଟରେ ମସାଜ ବି କରସନ୍, ଭଲ୍ ବଢ଼ିଆ ଲାଗ୍ସି ତାକର୍ଟା, ସେଥିର୍ଲାଗି ମୁଇଁ ନିକେ ହିଁ ଆଏସି। ତ ଦେଖୁନ୍, ଏଟା ମୁଇଁ ଆଇବ୍ରୋ ଟିକେ କରଉଥିଲି। ଏଇନୁ ଲାଡୁ ଆମର୍ ବସିଛେ, ଆଉ ଏଟା ମତେ ଦେଖୁଥିଲା, ମୋର୍ ମମି କାଣା କରୁଛନ୍ କହିକରି, ଏଟା କଣ୍ଟିନ୍ୟୁ ଦେଖୁଥାଏ ନ। ଆଉ ତୁଷାର ବି ଆଇଥିଲା ମୋର୍ ସାଙ୍ଗେ। ଏଟା ଦେଖୁନ୍, ଏଟା ତାର୍ ପରେ ଏଛେନ୍ ଆମେ ଇନୁ ଗଲେ ଘରକେ ପଲାମୁ, ଖରା ବି ବେଶୀ ହଉଛେ ଆଜକା। ତ ଦେଖୁନ୍ ଫ୍ରେଣ୍ଡସ୍, ଏନୁ ଆସିଗଲୁନ ଆମେ ଘରକେ, ଆଉ ଘରକେ ଆସିକରି ଇଟା କରଲା ଟିକେ ଛାନ୍ଦି ଦଉଛେଁ, କରଲା ଚିପ୍ସ, ବେସନ, ଆରାରୁଟ୍, ଟିକେ ମସଲା ଗୁଣ୍ଡା ପାଉଡର ମାନେ ଦେଇକରି। ତ ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ ଏ। ମୌସମ ଟିକେ ଟିକେ ବର୍ଷା କରୁଥିଲା, ତ ଟାକିଥିଲୁ, ଟିକେ ଛାଡ଼ଲା। ତାର୍ ପରେ ବାହାରି ଗଲୁ ଆମେ ଏଇଟା ଲାଡୁକେ ରଥ୍ ଦେଖେଇ ନେବାର୍ ଲାଗି। ତ ଏଇଟା ଯାଉଛୁଁ ଦେଖ। ଏଟା ପହେଲା ଯିମୁ ଆମେ ଦୁକାନ୍‌କେ। ଦୁକାନେ ତୁଷାର ଡେଡି ଆମକୁ ଟାକିଛନ୍। ପହେଲାନୁ ସେମାନେ ଯାଇଥିଲେ, ତାକର୍ କାମ୍ ଥିଲା ତ ସେଥିର୍ଲାଗି। ତ ଏଟା ପାଏନ୍ ବର୍ଷୁଥିଲା, ଟିକେ ବର୍ଷାଟା ଛାଡ଼ଲା କି ଏଟା ଆମେ ବାହାରୁଛୁଁ। ଟାକିଥିଲୁ ରେଡି ରେଡା ହେଇକରି। ଭାବୁଥିଲୁ କି ପାଏନ୍ ପନା ଆଜକା ବର୍ଷା ନାଇଁ ଛାଡ଼େନ, ନାଇଁ ଯାଇପାରୁନ ଭାବୁଥିଲୁ। ତ ମୌସମ୍ ଫେର୍ ଟିକେ ଛାଡ଼ଲା, ଗୁଟେ ଗୁଟେ ନ ପାଏନ୍ ବର୍ଷୁଥିଲା। ତ ଏଟା ବାହାରି ଗଲୁ। ଦେଖୁନ୍, ଦୁକାନୁ ଏଟା ଯାଉଛୁଁ। ଏଟା ଚାରି ଜଣେ, ତୁଷାର, ମୁଇଁ ଆଉ ତୁଷାର ଡେଡି ଆଉ ଲାଡୁ କରି। ତ ଏଟା ସମଲେଇ ମନ୍ଦିରର ଫ୍ରଣ୍ଟ ରାସ୍ତା ଥି ଯାଉଛୁଁ। ପରଦିନର ଭିଡିଓରେ ପଛାଡୁ ରିଙ୍ଗ ରୋଡ ଆଡୁ ବତେଇଥିଲି। ତ ଇଟା ସାମ୍ନାଟା ଏ, ପହେଲାର ଗେଟ୍‌କେ ବନ୍ଦ କରିଦେଇଛନ୍। ତ ଏଛେନ୍ ଦେଖୁନ୍, ଇ ଗେଟ୍ ଯେନ୍ ଦିଶୁଛେ, ଇ ଗେଟ୍‌ରେ ଏଣ୍ଟ୍ରି ହେସି, ଇଥି ହିଁ ଭିତରକେ ଯାଏସନ୍। ଆଉ ବାହାରବାର୍ ବି ଅଲଗା ରାସ୍ତା ଅଛେ। ଏଛେନ୍ ବହୁତ ବଡ଼ ଆକାରରେ ବନେଇ ଦେଲେନ। ତ ଦେଖୁନ୍ ଫ୍ରେଣ୍ଡସ୍, ଆମେ ଯାଇକରି ଇଟା ପହଞ୍ଚି ଗଲୁନ ନନପଡ଼ାକେ। ଇଟା ନନପଡ଼ାର ରଥଯାତ୍ରା ଏ। ତ ଇନୁ ଏଛେନ୍ ରଥକେ ଘିଚବା ଷ୍ଟାର୍ଟ କରବେ। ଆମେ ଯାଇକରି ଟିକେ ଟାକିଥିଲୁ 5 ମିନିଟ୍ ବାଗିର୍, ଷ୍ଟାର୍ଟ ନାଇଁ କରିଥିଲେ। ତ ଦେଖୁନ୍, ଇଟା ଛକ୍ ନୁ ଆମେ ଟାକିଛୁଁ, ଇଟା ଘିଚବାର ଷ୍ଟାର୍ଟ କଲେନ। ଦେଖୁନ୍, ଇଟା ରଥକେ ଘିଚୁଛନ୍। ତ ଗଲା ବର୍ଷ ମୋର୍ ନାନୀର୍ ଝିଅର ବିହାଘର୍ ଥିଲା, ତ ମୋର୍ ମା ଘରକେ ଯାଇଥିଲି ମୁଇଁ ରଥ, ବହୁତ ବଢ଼ିଆ ଲାଗଲା। ସେନ ସଭେ ପୁରା ଫ୍ୟାମିଲି, ନାନୀମାନେ ସମସ୍ତେ ଥିଲେ, ଆଉ ମା ଘରର ଏନୁ ରଥଯାତ୍ରା ଦେଖିଥିଲୁ। ତାର୍ ପରେ ସେନୁ ଆସିକରି ସମ୍ବଲପୁରର ରଥଯାତ୍ରା ବି ଏନ ଦେଖିଥିଲୁ, ଲାଡୋକେ ଇନ ବି ରଥ ଛିଏଇଥିଲୁ। ତ ଇ ବର୍ଷ ଆଉ ତ ନାଇଁ ଯାଇନ, ତ ସମ୍ବଲପୁରରେ ହିଁ ଇଟା ଆନିଛୁଁ ଲାଡୋକେ। ତ ଦେଖୁନ୍, ତୁଷାର ଡେଡି ଇନ ଆଇକରି ଠିଆ ହେଇଛନ୍ ଲାଡୋକେ ଇଟା ଉପରକେ ଚଘାବାର୍ ଲାଗି। ବାକି ଡରୁଛେ, କେନ୍ତା କରବା ଯେ। ତାକେ ଉପରକେ ଯିବୁ କାଁ କହିକରି ପଚରଉଥିଲେ ବେଲେ ନାଇଁ ନାଇଁ କରୁଥିଲା। କେନ୍ତା କରବା ଯେ କିଜାନେ। ତ ଇଟା ଦେଖୁନ୍, ଆଉ ଛୁଆମାନକୁ ଇଟା ଚଘଉଛନ୍। ଇଟା 5:30-6 ବଜେ ପାଖାପାଖିର ଭିଡିଓ ଏ। ଦେଖୁନ୍, ବର୍ଷା ଯେନ୍ତା ହଉଥିଲା ଯେ, ଏଟା ବର୍ଷାଟା ଛାଡ଼ଲା ବେଲେ ଲୋକ୍ କେତେ ଭିଡ଼ ହେଇଗଲେ। ଆଉ ବାକି ଏଟା ଲାଡୋକେ ଆମର୍ ଉପରକେ ଚଘାଲେ ବେଲେ ଅକଲିଆ କରୁଥିଲା, ଡରୁଥିଲା। ଆଉ ଦେଖୁନ୍, କାନ୍ଦୁଥିଲା। ସେନୁ ଏଟା ଉତରେଇ କରି ଆନଲେ। ତାର୍ ପରେ ଏଛେନ୍ ଯିମୁ ଯାଉଛୁଁ, ଆଉ ଗୁଟେ ପଡ଼ାର ରଥକେ ଟିକେ ତାକେ ଛିଆମୁ। ତାର୍ ପରେ ଏଟା ଗୋଲ ବଜାର ଭିତରକେ ଯିମୁ ଟିକେ ମାର୍କେଟିଂ କରି। ତୁଷାର ଲାଗି ତାର୍ ୟୁନିଫର୍ମ ପ୍ୟାଣ୍ଟ ନେବାର୍ ଥିଲା ହ୍ୱାଇଟ୍ କଲର୍‌ର, ଆଉ ତାର୍ ଟାଇ ବି ଟିକେ ଖରାପ ହେଇଯାଇଛେ, ତ ଟାଇ ଗୁଟେ ନେବାର୍ ଥିଲା। ଆଉ ମୋର୍ କିଚେନ୍‌ର ଗୁଟେ ଯୋଡ଼େ ସାମାନ ନେବାର୍ ଅଛେ, ସବୁ ନେଇକରି ତାର୍ ପରେ ଦୁକାନ ଖୁଲବାର୍ ଅଛେ ଜଲ୍ଦି, ହେଥିଲାଗି ପଲାମୁ, ବେଶୀ ଟାଇମ୍ ଆଉ ନାଇଁ ରହୁନ। ତ ଭିଡ଼ ବି ବଢ଼ିଆ ହେଇଥିଲା। ଆଉ ଦେଖୁନ୍, ଇଟା ଆସିଗଲୁନ ଆଉ ଗୁଟେ ପଡ଼ାର, ଇଟାକେ କାଁ ପଡ଼ା କହେସନ୍ ଯେ ମୁଇଁ ଭୁଲି ଯାଇଛେଁ ତାର୍ ନାଁଟା। ଆଉ ଆସିକରି ଇନୁ ବି ଚଘାଲୁ ବେଲେ ଇନୁ ବି ଡରୁଥିଲା ଲାଡୋ ରାନୀ ଆମର୍। ଦେଖୁନ୍, ଡରହେଇଟେ, ଡରହେଇ ଲାଡୋ ରାନୀ ଏ। ତ ଇନୁ ଦେଖୁନ୍, ଉତରାଲେ। ତାର୍ ପରେ ଏଟା ଟିକେ ଇଟା ଦେଖୁନ୍, ଇଟା ଭିଡିଓ ଟିକେ ବନେଇ ଦଉଥିଲି ଇଟା ଇଆଡ଼େ। ତ ଇଟା ବାହାରି ଗଲୁ ଏଛେନ୍ ଆମେ ଗୋଲ ବଜାର ଭିତରକେ। ତ ଏନୁ ଏଦେ ମୋର୍ କିଚେନ୍‌ର ଗୁଟେ ଯୋଡ଼େ ସାମାନ ନେଇ ସାରିଲି, ଏନୁ ଭିଡିଓ ନାଇଁ ବନେଇ ପାରିନ। ତ ଇଟା ୟୁନିଫର୍ମ ନେଲୁ ଆଉ ରିଟର୍ନ ଆସୁଛୁଁ ସମଲେଇ ମନ୍ଦିରର। ଦେଖୁନ୍, ଇଟା ପହେଲା ଗେଟ୍ ଯେନ୍ ପଡ଼ଲା, ଇ ଗେଟ୍‌ରେ ମାନେ ଏକ୍ଜିଟ୍ ହେସି, ଇଟା ବାହାରସନ୍, ବାହାରବାର୍ ରାସ୍ତା ଇଟା। ଆଉ ଇତାର୍ ଆଗକେ ଯେନ୍ ଗେଟ୍‌ଟା ଏଛେନ୍ ଆସ୍‌ବା, ଦେଖୁନ୍, ଇ ରାସ୍ତାଟା ଏଣ୍ଟ୍ରି ରାସ୍ତା ଏ, ଏଥି ଯିବାର୍ ଲାଗିରେ। ଆଉ ସେ ଫାଷ୍ଟ ଗେଟ୍‌କେ ତ ବନ୍ଦ କରିଦେଇଛନ୍। ଦେଖୁନ୍, କେନ୍ତା ଗାଡ଼ି ମାନେ ପୁରା ଲାଇନ୍ କେ ଲାଇନ୍ ଅଛେ, ବହୁତ ଭିଡ଼ ହଉଛନ୍ ଏଥର। ସମଲେଇ ମନ୍ଦିର ଦର୍ଶନ କରବାର୍ ଲାଗି କେତେ ବାହାରୁ ବାହାରୁ ଆସୁଛନ୍। ଆଉ କେତେ ବଢ଼ିଆ ପୁରା, ଏତେବେଲେ ତ ଆଉ ମସ୍ତ ଲାଗ୍‌ସି ସମଲେଇ ମନ୍ଦିରକେ ଗଲେ, ପୁରା ଆସ୍‌ବାର୍ ମନ୍ ନା ଲାଗେ। ତ ଏଟା ଦେଖୁନ୍, ଆମେ ଯାଉଛୁଁ, ଏଟା ଦୁକାନକେ ପହଲା ଯିମୁ। ତ ଫ୍ରେଣ୍ଡସ୍, ଦୁକାନକେ ଗଲୁ ଆଉ ଦୁକାନୁ ଫେର୍ ଇଟା ପାନି ପନା ବର୍ଷିବା କହିକରି ରିଟର୍ନ ଆମେ ଘରକେ ପଲେଇ ଆଇଲୁନ, ମାନେ ଆଉଛୁଁ ରାସ୍ତାରେ ଇଟା, ଆଉ ପଲେଇ ନିହେ ଆସୁ। ତ ଇଟା ରିଙ୍ଗ ରୋଡ ଦେଖୁନ୍, ଲାଇଟ୍ ଫାଇଟ୍ ମାନେ ଜଲୁଥିସି ଯେ ବଢ଼ିଆ ଲାଗୁଥିସି। ଇଟା ସିନ୍‌ଟା ରାତି ବେଲର୍, ମାନେ ରାତି କହିଲେ 6:30-7 ବଜେ ପାଖାପାଖିର ଇଟା ଆଏ ଭିଡିଓଟା। ତ ଇଟା ତୁଷାର ମୋବାଇଲକେ ଧରିଥିଲା ଆଉ ଇଟା ଭିଡିଓ ବନଉଥିଲା। ତ ଇଟା ଆସୁଛୁଁ ଆଉ ଲାଡୋ ରାନୀ ଆମର୍ ବସିକରି ଇଟା ତାକେ ସାଙ୍ଗେ କଥା ଲାଗୁଥିଲି। ତ ଦେଖୁନ୍, ଇଟା ଆମେ ଆସିଗଲୁନ ଘରକେ। ଆଉ ନାସ୍ତା ନେଇକରି ଏଇଥିଲି ଏଟା ଚାଉଲ୍ ବରା, ଆଉ ଖାଉଛୁଁ ଏଛେନ୍। ଏଟା ତିନି ଜଣେ ଖାଏମୁ। ଆଉ ବାହାରେ ନାସ୍ତା କରମୁ କହୁଥିଲୁ ତ ଟାଇମ୍ ହିଁ ନାଇଁ ହେଲା, ଆଉ ସେଥିର୍ ଲାଗି ଚାଉଲ୍ ବରାଟା ଭଲ୍ ଲାଗ୍ସି। ଆଉ ସିଙ୍ଗଡ଼ା ସିଙ୍ଗଡ଼ି ଡେଲି କାଣା ଖାଏବ, ମଇଦା ଜିନିଷ୍ ଦେହ ଖରାପ୍ ହେବା। ହେଥିର୍ ଲାଗି ଏଟା ବରା ଆନି ପକେଇଥିଲି। ଆଉ ଏଇଟା ଦେଖୁନ୍, ହାଏ ଗାଇସ୍ କହିଦେ କହିକରି ହେଟା ଲାଡ଼ୋକେ କହୁଥିଲି ବେଲେ ହେଟା କହୁଥିଲା ଇଆଡ଼େ ଦେଖିକରି। ଆଉ ତୁଷାର ମୋବାଇଲ୍ ଏଟା ଦେଖୁଛି ଆଉ ଏଟା ନାସ୍ତା ଖାଉଛୁନ୍। କାହା କାହାର ଫେଭରେଟ୍ ହେ ଚାଉଲ୍ ବରା ବତାବେ କମେଣ୍ଟ କରି କରି। ତ ଇଟା ରାତିର୍ ଦେଖୁନ୍, 9:30 ବଜେ ଆଡ଼େ ମୁଇଁ ଫ୍ରାଏଡ୍ ରାଇସ୍ ବନେଇ ଦଉଛେଁ। ଭାତ୍ ଟିକେ ଆଜ୍ ବେଶୀ ରାନ୍ଧି ଦେଇଥିଲି, ଭାତ୍ ରହିଯାଇଥିଲା। ତ ଦେଖୁନ୍, ମସଲା ଦେଇଦେଲି, ଚିଙ୍ଗ୍ସର ଫ୍ରାଏଡ୍ ରାଇସ୍ ମସଲା ଯେନ୍ ଆଏସି, ହେଟା ଦେଇକରି ଭାତ୍କେ ଫ୍ରାଏ କରିଦଉଛେଁ। ଆଉ ଆଜକା ନାଇଁ ରାନ୍ଧିନ, ସବଜି ସବଜା ସକାଲର୍ ଥିଲା, ଝୁନଗା ଆଲୁ ଭଜା ଥିଲା, ଦାଲ୍ ସବୁ ଥିଲା। ତ ହେଥିର୍ଲାଗି ଭାତ୍କେ ଇଟା ଇଏ କରିଦେଲି। ଆଉ ମୁଇଁ ନାସ୍ତା ଖାଇଥିଲି ବେଲେ ମୁଇଁ ତ ଆଉ ନା ଖାଏଁ, ବିଲକୁଲ ଭୋକ୍ ହିଁ ନା କରବାର୍। ତ ଇଟା ତୁଷାର, ତୁଷାରର ଡେଡି ଖାଏବେ, ଯାହା ଖାଏବେ, ଆଉ ହେଥିର୍ଲାଗି ଇଟା ବନେଇଦେଲି। ତ ଫ୍ରେଣ୍ଡସ୍, ଆଜିର ଛୋଟେ ଭିଡିଓ କେନ୍ତା ଲାଗଲା କମେଣ୍ଟ କରି କରି ବତାବେ। ଧନ୍ୟବାଦ।